ମୋର୍ ନାଁ କମଲ ସିଂ ଠାକୁର, ଖୁଦପାଲି ଗ୍ରାମର ସଚେତନ ନାଗରିକ। ଆଜି ନୂଆପଡ଼ାରୁ ଗୁଟେ ଟିମ୍ ଆସିଥିଲେ। ବିଗତ କିଛି ଦିନ ପୂର୍ବରୁ କମ୍ପ୍ଲେନ୍ ହେଇଥିଲା ଅଙ୍ଗନବାଡ଼ିରେ କିଛି ଅନିୟମିତତା ହଉଛି ଆଉ ରାଜନୀତିକ ହଉଛି ବୋଲିକରି। ତ ଇନକ୍ୱାରି ଟିମ୍ ଆସିଲା ପରେ ଗାଁର ଭଦ୍ର ବ୍ୟକ୍ତି ଆଉ ଆପଣଙ୍କର ମାତୃ କମିଟି, ଯାଞ୍ଚ କମିଟି ସମସ୍ତଙ୍କୁ ଡାକିଥିଲେ। ଆମେ ବି ସାମିଲ ହେଇଥିଲୁ। ମ୍ୟାଡ଼ାମ ମାନେ ଯୋଉ ଆସିଥିଲେ, ସେମାନେ ପୁଙ୍ଖାନୁପୁଙ୍ଖ ତାଙ୍କର ଗୁଟେ ଗୁଟେ ଅଭିଯୋଗର ତଦନ୍ତ କରିଥିଲେ। ସମସ୍ତେ କମିଟି ତାଙ୍କର କଥା ରଖିଲେ। ପରେ ଆମମାନକେ ପଚରାଗଲା। ଆମେ ଯେନ୍ଟା ଦେଖିଛୁଁ ବିଗତ ଦିନ, ଆଜି 20-25 ବର୍ଷ ହେଲା ସେମାନେ ଚାକିରି କରୁଛନ୍ ଅଙ୍ଗନବାଡ଼ିରେ, ଇ ପ୍ରକାର ଅଭିଯୋଗ କେବେ ହେଇନଥିଲା। ନା ଇମାନେ ଯେନ୍ ଅଭିଯୋଗ କରିଛନ୍ ସେଟା ଭିତ୍ତିହୀନ। ନା ଇମାନେ କେବେ ରାଜନୀତି କରୁଛନ୍, ନା ଇମାନେ ତାଙ୍କର ସରକାରର ଯେନ୍ ସିଷ୍ଟମ ଅଛେ ସେ ବାହାରେ ଯାଇକରି କାମ କରୁଛନ୍। ଆମର ଜାନବାର ତକ୍ କି ଗୁଟେ ଘରର ବୋହୂ ଅଙ୍ଗନବାଡ଼ି, ତାର ଶାଶୁ ସହାୟିକା, ଇମାନେ ଗୁଟେ ଦିନ ଶାଶୁ ଆସଲେ ଗୁଟେ ଦିନ ବୋହୂ ଆସୁଛି ବୋଲି ଯେନ୍ କମ୍ପ୍ଲେନ୍ କରିଥିଲା, ଇ ପ୍ରକାରର କେବେ ବି ଅଭିଯୋଗ ବା ଗାଁରେ ମନମାଳିନ୍ୟ କେବେ ବି ନେଇ ହେଇ। ଯଦି ଇ ପ୍ରକାର ହଉଛେ ବେଲେ ତାଙ୍କର ଯାଞ୍ଚ କମିଟି ଅଛେ, ମାତୃ କମିଟି ଅଛେ, ସେମାନେ ତ କାହାକେ ନା କାହାକେ କହିଥିବେ, ଚର୍ଚ୍ଚା ହେଇଥିବେ, କିନ୍ତୁ ସେ କମିଟି ବିଲକୁଲ ତାକୁ ନିରାଧାର କହିଲେ, ଇ ପ୍ରକାରର କୌଣସି ଅଭିଯୋଗ ଆମର ପାଖେ ନାଇଁନ। ଆଉ ଇ ଅଙ୍ଗନବାଡ଼ି ବହୁତ ଭଲ୍ କାମ କରୁଛନ୍। ଏତ୍କି ବଡ଼ ଅଭିଯୋଗ ଯେନ୍ କରିଛନ୍ ସେଟା ଭିତ୍ତିହୀନ ବୋଲି ତାଙ୍କର କଥା ରଖିଲେ। ଆଜ୍ଞା, ମୁଇଁ ହଉଛେଁ କୋଦୋପାଲି 1 ନମ୍ବର ଅଙ୍ଗନବାଡ଼ି କର୍ମୀ। ମୋର୍ ନାଁ ହଉଛେ ଦେବକୀ ବରିହା। ଆଉ ଯେନ୍ ସେ ମେମ୍ବର ମାନେ ଯାଇକରି କମ୍ପ୍ଲେନ କରିଛନ୍ ଅଫିସରେ, ସେଥିର୍ ଆଜି ଆସିଥିଲେ ଆମର୍ ICDS ଅଫିସରୁ ଆମର୍ ସୁପରଭାଇଜର ଆସିଥିଲେ, ଆଉ ଆମର୍ ଆଜ୍ଞା ମାନେ ବି ଆସିଥିଲେ। ଆଉ ସେମାନେ ତଦନ୍ତ କରି କରି ଦେଖିଲେ ଯେ କି ଯେନ୍ ମାନେ ଯେନ୍ଟା ସେ କମ୍ପ୍ଲେନ କରିଛନ୍, ଯେନ୍ ଅଭିଯୋଗ ଦେଇଛେ ଆଜ୍ଞା, ସେ ଅଭିଯୋଗଟା ପୁରା ଭୁଲ୍ ଏ। ଯେନ୍ଟା କି ସେମାନେ କମ୍ପ୍ଲେନ କରିଛନ୍ ଯେ ଛୁଆକେ ବର୍ତନ ମାଜୁଛେ। ଜଣେ 3 ବର୍ଷର ଛୁଆ, ସେ ଖାଇକିନା ହାତ୍ ଧୁଇ ନି ଜାନବାର୍, ସେ ଯେନ୍ତା କି ତାକେ ଝାଡ଼ା ଝୁଡ଼ି ଲାଗଲେ ବି ସେ ମୁଇଁ ଝାଡ଼ା ଯିମି ବୋଲି ବି କହି ନି ପାରବାର୍। ସେ ଛୁଆ କାଣା ସେ ମୋର୍ ସେଣ୍ଟରରେ ବର୍ତନ ମାଜବା କେଁ? ଆଉ କମ୍ପ୍ଲେନ ଯାଇଛେ କି ଅଣ୍ଡା ନି ଦେବାର୍ ବୋଲିକରି, ଯେ ଅଣ୍ଡାଟା ଆମେ ନିକେଁ ଆମର୍ ଯେନ୍ ମେ ମାସରେ ଆମେ କଲେକ୍ଟର ଆଜ୍ଞା, DSW ମ୍ୟାଡମକେ ଆମେ ଆମର୍ ପୁରା ସଂଘ ମିଶିକରି ଆମେ ଲେଖିକରି ଲିଖିତ ଗୁଟେ ଦେଇଛୁଁ ଯେ ଆଜ୍ଞା, ଆମକେ ଯେ ପର୍ଯ୍ୟନ୍ତ ଆମର୍ ଅଣ୍ଡା THR, ଆମର୍ SNP ଖର୍ଚ୍ଚର ପଇସା ନି ମିଲବା, ସେ ପର୍ଯ୍ୟନ୍ତ ଆମେ ଅଣ୍ଡା THR କରି ନାଇଁ ପାରୁ, ଆମର୍ ସେତ୍କି ସମ୍ବଲ୍ ନାଇଁ ନା। ଆଉ ଏବେ ତ ଆମର୍ ଦରମା ବି ଅଧା ଅଧା ଆସୁଛେ ଆଜ୍ଞା। ଇ ମାସରେ ଖାଲି 5500 ଆସିଛେ, ଆଉ ବାକି ଦରମା ନି ଆସବା, ସେଟା କେବେ ଆସବା କେଜାନେ। ତାପରେ ଯେନ୍ ଆଉ ଅଛେ କି ସେମାନେ ଅଧା ଅଣ୍ଡା ଦଉଛନ୍ ଛୁଆକେ ବୋଲିକରି, ସେମାନେ ସେ ୱାର୍ଡ ମେମ୍ବର ହେଇକରି କି ତାଙ୍କର୍ ବି ଦୁଇ ଦୁଇଟା ଛୁଆ ଇନ ପଢୁଥିଲେ, ସେ ବି ଜଣେ ହିତାଧିକାରୀ ଥିଲେ। ସେ କେବେ ଆଜି ପର୍ଯ୍ୟନ୍ତ 5 ବର୍ଷ ହେଲା ମୋର୍ ଅଙ୍ଗନବାଡ଼ି କେନ୍ଦ୍ରକେ କେବେ ବି ସେ ଦେଖି ନି ଆସବାର୍ କି ମୋର୍ ଛୁଆମାନେ ଦୁଇଟା ପଢୁଛନ୍, ଅଙ୍ଗନବାଡ଼ି ଠିକ୍ରେ ପଢଉଛେ, ଠିକ୍ରେ ଖାନା ଦଉଛେ କି ନି ଦେବାର୍, କି ସାଫ୍ ସଫାଇ କି, ସେ ଜଣେ ମେମ୍ବର ହିସାବରେ ଆସିକରି ଦେଖିପାରତେ କି ହିତାଧିକାରୀ ହିସାବରେ ବି ଆସିପାରତେ, କିନ୍ତୁ ସେ ଦିନେ ବି ନି ଆସବାର୍। ମୋର୍ ଯେତେ ରେଜିଷ୍ଟର ଥିଲା, ମୋର୍ ଅଣ୍ଡା THR ମୁଇଁ ଯେତ୍କି ଦିନ୍ ତକ୍ କରିଛେଁ ସେଟା ଠିକ୍ ଅଛେ, ମୋର୍ ଯାଞ୍ଚ କମିଟିର ମିଟିଂ ସବୁ ଠିକ୍ ଠାକ୍ ଅଛେ। ତାପରେ ସବୁ ଦେଖିକରି ସେମାନେ ବି କହୁଛନ୍ କି ଜଣେ 3 ବର୍ଷର ଛୁଆ ବର୍ତନ ମାଜି ପାରବା କେଁ, କିନ୍ତୁ କମ୍ପ୍ଲେନ୍ ଯାଇଥିବାରୁ ଆମେ ଇଟା ତଦନ୍ତ କରିଛୁଁ ବୋଲିକରି। କିନ୍ତୁ ସେମାନେ ଯେନ୍ କମ୍ପ୍ଲେନ୍ କରିଥିଲେ ଗାଁର ୱାର୍ଡ ମେମ୍ବର ଆଉ ଯେନ୍ ଦୁଇ ଚାର୍ ଜଣ ସେ ଆଡ଼ଟା ମାନେ, ସେମାନେ ତ ସେ ଆମର୍ ଅଫିସର ମାନକର୍ କଥା କିଛି ନି ଶୁଣବାର୍, ସେମାନେ ଗାଲି ଗୁଲଜରେ ଉତରି ପଡ଼ଲେ।